ଅପାଲୋ। ହଁ ଲୋ। ଶୁଣୁଛ ଯଦି କହିବି କି ଲୋ? କହୁନା। ସତରେ? ହଁ। ଏ ଅପା। ସଖୀ। ତମକେ ଲାଗୁଅଛେ ଛନା ଛନା, ତମକେ ଲାଗୁଅଛେ ଛନା ଛନା। ଏ ଅପା। ସଖୀ। ସତରେ କଣ ମନ ଦେଇକି ଶୁଣୁଛ ମା? ହଁ ଲୋ। ଏ ସଙ୍ଗାତି। ହଁ। ସତରେ, ସତରେ ମୋ ବର ଆସିବା? ହଁ ଲୋ। ଏ ମା, ଖାଲି ବର ଆସିବନି ମା, ବାଜା ବି ବାଜିବ, ଆଉ ବାଣ ବି ଫୁଟିବ। ସତରେ? ଆଉ ସେଇଠି ଆମେ କଣ କରିବୁ ଜାଣିଛ? କଣ ଲୋ? ଆଗକୁ ଶୁଣିଲେ ସବୁ କିଛି ବୁଝିଯିବ ଲୋ ଅପା। ସତରେ? ହଁ। ତାହେଲେ ଶୁଣିବା। କହୁନା। ଏ ଅପା। ସଖୀ। ବାଜିବ ଦିନେ ତାର ମହୁରୀ, ସାରା ରାଇଜେ ପଡ଼ିବ ହୁରି। ଆସିବ ଦିନେ ରାଜକୁମାର, ପଡ଼ିବ ଆଗରେ ଘଣ୍ଟି ତୋର। ବାଜିବ ଦିନେ ତାର ମହୁରୀ, ସାରା ରାଇଜେ ପଡ଼ିବ ହୁରି। ଆସିବ ଦିନେ ରାଜକୁମାର, ପଡ଼ିବ ହାତରେ ଘଣ୍ଟି ତୋର। ବଧୂ ବେଶେ ଯିବ ତୁମେ ଶାଶୁ ଘର ଚାଲି, ଗାଇବ ମଙ୍ଗଳ ଗୀତ ଦେଇ ହୁଳହୁଳି। ବଧୂ ବେଶେ ଯିବ ତୁମେ ଶାଶୁ ଘର ଚାଲି, ଗାଇବ ମଙ୍ଗଳ ଗୀତ ଦେଇ ହୁଳହୁଳି। ସ୍ୱାମୀ ପାଶେ କରୁଥିବ, ସ୍ୱାମୀ ପାଶେ କରୁଥିବ ମନ ମିଳନ। ଆଲୋ ଅପା। ହଁ। ଶୁଣୁଛ ନା? ଶୁଣୁଛି ଲୋ। ଶୁଣିକି ବୁଝି ପାରୁଛ ନା ନାଇଁ ମା? ବୁଝୁଛି। ସତରେ? ହଁ। ଏବେ କିନ୍ତୁ ମୁଁ ଥରେ କହିବି ଲୋ। ଠିକ ଅଛି ଲୋ। ବୁଝ କି ନ ବୁଝ, ହେଲା? ଏ ଅପା। ସଖୀ। ତମକେ ଲାଗୁଅଛେ ଛନା, ତମକେ ଲାଗୁଅଛେ ଛନା ଛନା। ଏ ବୋଉଲା, ଦେଖ ସଖୀ ଦେଖ, ଆମ ଫୁଲଧର ପୁଣି ସେ ଅଜା ଜଣକ କଣ କରୁଛନ୍ତି ଲୋ? ଏ ମା, ୟାଲୋ ଏ ଅପା। ହଁ। ତାଙ୍କ ନାକ ଦେଖିଲେ ତ ବହୁତ ଡର ଲାଗୁଛି ଲୋ। ସତ କଥା ତ। ଏଇଟା ମଣିଷ ନା କଣ ମା? ତାଙ୍କ ନାକଟା କେତେ ଯେ ଲମ୍ବା ହେଇଛି ମ। ହ୍ୟାଲୋ। ଏ, ଦେଖ, ସେ ଅଜା କଥା ତମମାନେ ବୁଝ। ହଁ। ମୁଁ ତୁମକୁ ସେ ଫୁଲ ଗଛରେ ଅପେକ୍ଷା କରିଛି ଲୋ। ତାହେଲେ ଠିକ ଅଛି ଲୋ। ତୁମେ ଶୀଘ୍ର ଫେରି ଆସିବା। ହଁ, ହଁ। ଓ ସନିଆ ଆକାଶ! ଓ ସନିଆ ଆକାଶ! ଓ ସନିଆ ଗୋ। ଏ ଅଶୁଭଲା ବୁଢ଼ା। ହଁ ଗୋ। ଏଠିକୁ କଣ ପାଇଁ ଆସିଛ ମା? ଔଷଧ ବିକ୍ରି କରିବା ପାଇଁ ଗୋ। ସତରେ କଣ ଔଷଧ ବିକ୍ରି କରିବା ପାଇଁ ଆସିଛ? ଏ ବୁଆ। ହେଲେ ଏଠି ତ କୋଉ ବି ରୋଗୀ ନାହାନ୍ତି। ଏ ବୁଆ, ତମେ ଚାରିଟା ତ ରୋଗେନ ବାର ଦିଶଛ ରେ। ଦେଖ ଭଉଣୀ, କେମିତି କଥା କହୁଛି ମା ଇଏ। ଏ ବୁଢ଼ା, ଆମେ କଣ ସେମିତି ଦେଖାଯାଉଛୁ? ଆରେ ବୁଆ, ତମେ ଯେନ୍ତା ଦିଶ ମୋର ବୁଝା ଟିକେ ଉତରା ହତା। ଏ ଭଉଣୀ। ହ୍ୟାଲୋ। ତାଙ୍କ ବୋଝାଟା ଓହ୍ଲେଇ ଦିଅ ଲୋ। ଠିକ ଅଛି। ଦେଖନୁ କେନ୍ତା ହଉଛେ ନି ଦେଖବାର୍ କେ। ଏ ବାଟେ ବାଟେ ଯାଉଥିଲେ ଦେଖିଲି ମୟୂର, ବାଟେ ବାଟେ ଯାଉଥିଲେ ଦେଖିଲି ମୟୂର, ମୋର ଗାଏ ହେତୁ ବେଲେ ଧନରେ, ମୋର ଗାଏ ହେତୁ ବେଲେ ସୁନାରେ, ବୁଲେଇ ନେବି ତୋତେ ଧନ ଇଣ୍ଡିଆ ବାହାର। ମଲି ଟପ ଯେନ୍ତା ଦିଶୁଛନ୍ ଯେ ରେ ବୁଆ। ଚାରଟା ଯେନ୍ତା ଦିଶୁଛନ୍ ଯେ ତାରନୁ, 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 ତାରନୁ ସୁନ୍ଦର। ଇ ଚାରଟା ଭିତରନୁ ଗୁଟେକେ ଯେନ୍ତା କରି ବି ସେଟିଂ କରବାକେ ପଡ଼ବା। ଯଦି ସେଟିଂ କରମି, ଫିଟିଂ ବି କରବାକେ ପଡ଼ବା। ଯଦି ଅକସ୍ମାତ ଫିଟିଂ ବି ହେଇଗଲା, ଘରକେ ନେଇ କରି ବି ଯିବାକେ ପଡ଼ବା ରେ ପୁଆ। ପହଲା କାହାକେ ପଚରାବି, ପହଲା କାହାକେ ପଚରାବି? ଏ ପୁଆ, ଇ ନନି ଯେନ୍ ହିସାବେ ଫୁଲ ଖୁଚି ହେଇଛେ ଯେ, ଆମର୍ ଠୋଙ୍ଗ ଗାଁନେ ଫୁଲକେ ଡଗରାଲେ ବି ଫୁଲ ନାଇଁ ଥିବା ନା ରେ ପୁଆ। ଏ ଗୋ, ଏ ନନି ଫୁଲ। ସୁନା ସୁନି ପେସି କିନି ଆଡ଼େ। ଭଏରିଟା କେରେ? ଏ ନନି ଫୁଲ। ତାର ବୁଆ ନା କା କାମ ନାଇଁ ଦବା। ଏ ନନି ଫୁଲ। ଏ ବୁଢ଼ା। ଏ ବୁଢ଼ା ନାଇଁ କହେ, ମୁଁ ଶଲା 40 ବର୍ଷିଆ ୟଙ୍ଗ ମ୍ୟାନ୍। ଆଚ୍ଛା, ବୁଢ଼ାକୁ ବୁଢ଼ା ନ କହିବି ଯେ କଣ କହିବି ମା? ଆରେ ନନି, ଅଙ୍ଗୁର ଆର୍ କିସମିସ ଭିତରେ ପାର୍ଥକ୍ୟ ଜାନସୁ କେ? କଣ? ଏଲୁଆ ଡାଇରେକ୍ଟ ବୁଢ଼ା ବୋଲୁଛୁ ଯେ। ଆରେ ନନି, ଯେତେ ବି ଠେଙ୍ଗୁଆନି ଦେଖୁଛୁ, ଇଟା ସବୁ ଅଙ୍ଗୁର ହେ। ଇମନର ରେଟ୍ କେତେ ଟଙ୍କା ଜାନସୁ? କେତେ ମା? 100 ଟଙ୍କା। ଖାଇବୁ ବେଲେ ହୁଏତ ଖଟା ବି ଲାଗିପାରେ। ହେଲେ ମୋର୍ ଏନ୍ତି ବୁଢ଼ା ଯେତେ ଦେଖୁଛୁ କି ନି, ଇମନେ କିସମିସ ହେ। ଖାଇବୁ ବେଲେ ପୁରା ମିଠା ନେ ରେ ବୁଆ, 600 ଟଙ୍କା ରେଟ୍ ହେ। ଏଥିର୍ ଲାଗି ବୁଢ଼ା ନି ବୋଲବ। ହଁ ଗୋ। ଗୋଟେ କଥା ଜାଣିଛ କି ନାଇଁ ମା? କେ କଥା ଗୋ? ଅଙ୍ଗୁରରେ ନା। ହଁ। ରସ ଭରି ହେଇକି ରହିଥାଏ। ଆଉ କିସମିସରେ ନା ଟିକେ ବି ରସ ନଥାଏ। ସେମିତି ତୁମ ପାଖରେ ତ ଟିକେ ବି ରସ ନାହିଁ। ଆଉ ଏ ଯୁବକଙ୍କ ଭିତରେ ରସ ଭରି ହେଇକି ରହିଛି ମା। ସେଥିପାଇଁ ଅଙ୍ଗୁରକୁ ଖାଇବାକୁ ଭଲ ଲାଗେ ମା। ହେ ଅଙ୍ଗୁରନୁ ମୁଇଁ ବି କିସମିସ ହେଇଛେ ନା ରେ ବୁଆ। ତୋକେ 600 ଟଙ୍କିଆଟା ପସନ୍ଦ ନାଇଁ ଲାଗବାର, ହରେକ ମାଲକେ ପସନ୍ଦ ଲାଗୁଛେ ତ। ଏ ତୁମେ କାହାର ଘରର ନାନୀ, ମୋର ମନକେ ନେଉଛ ଟାଣି। ମୁଲକି ମୁଲକି ହସୁଛୁ ରେ ଧନ ହଲେଇ ପନତ କାନି। ମୁଲକି ମୁଲକି ହସୁଛୁ ରେ ଧନ ହଲେଇ ପନତ କାନି। ଏ ରସିଆ ବୁଢ଼ା। ଆର୍ ବୁଢ଼ା ବଏଲୁ। ତେତେଲ ବୁଢ଼ା ହେଲେ କାଏ କରବୁ ରେ ନନି? ତାର ଆମିଲାରୁ ବୁଢ଼ା ହେବା କାଏ? ମିଠା ବୁଢ଼ା ହେଲେ କାଏ କରବୁ ରେ ନନି? ତାର ରାଗାରୁ କେବେ ଯିବା କାଏ? ତା ଚୁଟକୁ ଚୁଟା, ଚୁଟକୁ ଚୁଟା, ଖାଇଲେ ସିନା ଜାନବୁ ଧନ କି ମିଠା। ଚୁଟକୁ ଚୁଟା, ଚୁଟକୁ ଚୁଟା, ଚୁଟକୁ ଚୁଟା, ଖାଇଲେ ସିନା ଜାନବୁ ଧନ ଖଟା କି ମିଠା, ମିଠା, ମିଠା। ବୁଆ ନା, ଯେନ୍ ହିସାବେ ନାଚୁଛ ରେ ବାବା, ସବୁ ତ ବୋହି ଯିବା ଆଉ। ଜୟ ମା ଶ୍ରୀ ଦେବୀ ହେମା ମାଲିନୀ ମାତି କରି ମଇରାନ କେନି ବାଲି ଝିତ୍ରି ମୁଡ଼ି ମା, ତୋର୍ ନା ତ ମୁଇଁ ଟୋଟାଲ ଏଖା ନାଇଁ ଜାନି ରେ ବୁଆ। ତୁଇ ଭାଗ, ତୋକେ ବ୍ରେକଅପ୍ ଏ, ଭାଗ ରେ ବୁଆ। ବୁଆ। ତୋକେ ସମ୍ଭାଲି ନାଇଁ ପାରେ ରେ ବୁଆ। ସକାଲ ଧର୍ମ ବୁଢ଼ା ବଏଲା ନାରୀ ସେଟିଂ ହେବା ତା ନାଇଁ କାମ ଦିଏ। ଆର୍ ଗୁଟେକେ ଟ୍ରାଏ କରସି, ଆର୍ ଗୁଟେକେ ଚେଷ୍ଟା ଟିକେ ଲଗାସି ରେ ବୁଆ, ଭେଲ୍ ଅକସ୍ମାତ ସେଟିଂ ହେଇଯିବା। ଏ ବୁଆ, ଦେଖ ନ, ସୁକଲି ରେ ଡେଙ୍ଗୁଡ଼ି, ଶୁନସି କି ନି ରେ? ସେମି ମୁଜି ବାରି ହିଛେ ରେ ବୁଆ, ଖେଲେ ଟୁଟୁମ କରବା ତବ୍ ବି ନି ଶୁନୁଛେ। ରେ ସୁକଲି ଡେଙ୍ଗୁଡ଼ି, ଶୁନା ଶୁନି ପେସି କି ନି ଆଡ଼େ? ରେ, ଏ ଠାଟ, ଠାଟ ରେ। ଏ ବୁଢ଼ା। ଏ ବୁଢ଼ା ନାଇଁ କହେବୁ। କେନ୍ତା ହଉଛେ ନି ଦେଖବାର୍ କେ। ଏ ଅଜା। ଅଜା ନାଇଁ କହେବୁ। ତୋର୍ ବୁଆ ମୋର୍ କେନ୍ ଟୁକିଲ୍ କେ ବିହା ହେଇଛେ ଯେ ମକେ କହୁଛୁ ଅଜା। ନାଇଁ କହେବୁ ଅଜା, ବଜେଇ ଦେବି ତୋକେ କ୍ରିକେଟ। କେନ୍ତା ହଉଛେ ନି ଦେଖବାର୍ କେ ରେ ବୁଆ। ଏ ଅଜା। କେଁ ହେଲା କହ? ମତେ କଣ ପାଇଁ ପଛାନୁ ଠେଲିଲ ମା? ମୁଇଁ ନାଇଁ ସେ ରେ ବୁଆ। ଆର୍ କିଏ ସେ ଗୋ? ଏ କିଶୋର ଲାଲ ମାଷ୍ଟର ଏ। ଏ ବୁଢ଼ା, ଏମିତି ଝୁଟ କଥା କୁହନି। ସତେ କେ? ହଏ। ହଁ ଗୋ। ତୋର୍ ନାଁ କାଁ ଟିକେ କହେଲେ ଭଲ୍ ହେନ୍ତା ବୋଲଛେଁ ଗୋ। ମୋ ନାମ ଶୁଣିବ? ହଏ ଗୋ। ଏ ଅଜା। ହଁ ଗୋ। ମୁଇଁ ଗୋଟେ କଥା କହେମି କେଁ ଗୋ? କହନି ଗୋ ବୁଆ, ଦିଲ ଖୋଲି କରି କହ। ଯେ ତୁମେ କଣ ପାଇଁ କି ଏଠି ଆସିଛ? ମୁଇଁ ଓଷୋ ବିକି ଆସିଛେ ରେ ବୁଆ। ଏନ୍ତା କେଁ ଗୋ? ହଏ ଗୋ। ଏ ଅଜା। ହଁ ଗୋ। ମକେ ନା। ହଁ, ତୋକେ ନା। 10-12 ଘରେ ମାଗି ଆସଲେ ନା ଗୋ। ହଏ। ହେଲେ କେଁ କରବା ମୋର୍ ଫଟା କରମ୍ ମା। ତୋର୍ ଫଟା କରମ୍? ହଏ। ହଁ। ହେଲେ ମୋର୍ ଦୁଃଖର କଥା କାହାକେ କହେମି ଗୋ? ହେଲେ ତମର ଲଗେ କହି ଦଉଛେଁ। ମକେ କହ ରେ ବୁଆ, ଦିଲ ଖୋଲି କରି କହ। ହେଲେ ଖଡ଼ି ନାଇଁ ସୁପବାର୍ ଗୋ। ହଁ, ଖଡ଼ି ନାଇଁ ସୁପବାର୍। ହଏ ଗୋ, ପାଞ୍ଜି। ତୋର୍ ନାଁ କାଁ ହେଥିର୍ ଲାଗି କହ ରେ ନନୀ, ଖଡ଼ି ସୁବେଇ ଦେବି ନେ। ମୋର୍ ନାମ ଶୁଣିବ? ହଏ ମା। ଏ ଅଜା। ହଁ ଗୋ। ମୋର୍ ନାମ ହେଉଛି। ତୋର୍ ନାମ ହେଉଛି। ମୋର୍ ନାମ ହେଉଛି। ତୋର୍ ନାମ ହେଉଛି। ଦେବକୀ। ନେବ କି? ଦେବକୀ। ହଁ, ମୁଁ ଦେବି, ତମେ ନବ କି? ଦେବକୀ। ଏ ଅଜା। ହଁ ଗୋ। ମୋର୍ ନାମ ହେଉଛି ଦେବକୀ। ଖେଇଦେଲା ରେ ବୁଆ। ଆର୍ କଣ ନେବ କି? ନେବ କି? ତୋର୍ ନାଁ ଦେବକୀ ଏ? ହଏ। ଶଲା ନେବ କି ବୋଲୁଛେ ମୁଇଁ। ଏ ବୁଢ଼ା। ହଁ। ହୀରାକୁଦର ବିଜଲି ବତି ସିদ্ধେଲେ କାଏଁ ଜଲସି, ତୋର୍ ଏନ୍ତା ଉଷୋ ଆମର୍ ଗାଁ ଚାରି ବେରାତି ବୁଲସି। ଏ ନନୀ, ଏ ଲାଟ ହଟ ପାତଲ ଘଟା ଦିଶେ କେଡ଼େ ସୁନ୍ଦର। ଲାଟ ହଟ ପାତଲ ଘଟା ଦିଶେ କେଡ଼େ ସୁନ୍ଦର। ଓଠ ତୁମ ଘୁଷୁରି ପରି, ମୁହଁ ତୁମର ମନ୍ଦର ମଲ୍ଲୀ। ଏ ବୁଢ଼ା। ଏ ଆପଲସ ଜାପଲସ କ୍ୟା ଫୁଲର ଡାଲ। ଆପଲସ ଜାପଲସ କ୍ୟା ଫୁଲର ଡାଲ। କେନ୍ତା ମାଗଲେ କେନ୍ତା ଦେବ ଲକ୍ଷେ ଟଙ୍କାର ମାଲ। ନାଇଁ, ନାଇଁ, ତୁଇ କ୍ୟା ବୋଇଲୁ? ଲକ୍ଷେ ଟଙ୍କାର ମାଲ। ତୁଇ ଯଦି ଲକ୍ଷେ ଏ, ହଏ। ଇ ନନୀ କେତେ ଲାଖେ? ଏଇ ଗୋ 4 ଲାଖ ଯିବା। ତାର ବୁଆ ନାଗା। ଏ ଚା ପିଇବ ଫୁକି ଫୁକି, ପାନ ଖାଇବ କଲେ। ଚା ପିଇବ ଫୁକି ଫୁକି, ପାନ ଖାଇବ କଲେ। ଯେତ୍କି ସୁନ୍ଦର ଦିଶରେ ବି ରେ ନାନୀ, ଆମରି ଠୋଙ୍ଗଗାର ପିଲାମାନଙ୍କର ତଲେ। ଏ ଅଜା, କଣ କହିଗଲ ମା? ହଏ। ଏ। ଘରେ କହିଲ? ଯେତ୍କି ତୁଇ ସୁନ୍ଦର ନାଇଁ ଦିଶବୁ କେଁ? ହଏ। ଇ ଆମର୍ ଠଙ୍ଗ ଗାଁର ପିଲାମାନଙ୍କର ତଲେ ନା ବୋଇଲେ। ଏ ବୁଢ଼ା। ଏ କୁକରା ଚଲା ଖେତେ, କୁକରା ଚଲା ଖେତେ, ବାଛି ବାଛି ମୁନିସ୍ କରବ ଜୀବନ ଯିବା ମତେ। ଏ ଆର୍ ନାଇଁ କାମ ଦେନା ଆଜ୍ଞା। ତ ବାଛି ବାଛି ଘଏତା କରୁଛି କେହେନୁ। ଯଦି ତାକେ ମୁଇଁ ବିହା ହେବି, 3 ଦିନେ ମୋର୍ ଘରକେ ଭଙ୍ଗେଇ ଦେବାର ଫରାର। ତୁଇ ଯା ଗୋ ମା, ତୋକେ ଦୁରୁ ଜୁହାର। ଏ ବୁଆ, ସାଇଡ୍ ମାର ଗୋ। Please, please, I request you, side, please. ବୁଆ, କା, ଯେନ୍ ପ୍ରକାର ନେ ଡେଗୁଛେ ଯେ ହରୁଆ ଗଲା ବାରି ହଉଛେ ରେ ବୁଆ। ଏ ବୁଆ, ଦୁଇଟା ବଚଲେ। ହେ ପ୍ରଭୁ, हे हरे राम कृष्ण जगन्नाथ प्रेमानंदे, ये क्या हुआ? मेरा नसीब से दो दो चला गया प्रभु, और दो बचा। ଦୁଇଟା ଭିତରନୁ ଗୁଟେ ଯେନ୍ତା କରି ବି ସେଟିଂ କରେଇ ଦିଅ ପ୍ରଭୁ। ମା ଆଜ୍ଞା, ତମକେ ମୁଇଁ କୋଟି କୋଟି ତିନ୍ ଚାର୍ ବାର ଜୁହାର କରବି। ଇ ନନୀ ଗୁଟେ କା ବଣିଆ ଦିଶୁଛେ। ବେଲ୍ ସେଟିଂ ହେବା। ତୋର ବୁଆ ପଟୋ ଡିଷ୍ଟର୍ବ କରୁଛେ। Cuatro. ତୋର କକା ପଟୋ। Cuatro. ତୋର ବଡୁ ପଟୋ। ସବୁ ପଟୋ। ସେଟିଂ କଲା ବେଲେ ଡିଷ୍ଟର୍ବ କର। ଆ, ତୁଇ କର। କେନ୍ତା ହଉଛେ ନି ଦେଖବାର୍। ମୋର ଦିମାଗ ଖରାପ ହେଇଗଲା ବେଲେ ନର୍ଦି ନର୍ଦି ଯିବି, ମୁଡ଼ା ତଲଟା ଟପ୍ କରି ବେଟବି ଆର୍ ଖି ଦେବି ଆଡ଼େ। ଓଏ, ଇ ନନୀ ଗୁଟେ ଭଲ୍ ଦିଶଛେ ଆଡ଼େ। ମା, ଭୋଜପୁରୀ ହିରୋଇନ ଫେଲ ରେ ବୁଆ। ରେ ନନୀ, ରେ ଫୁସ୍କି। ଏ ଫୁସ୍କି। ଏ ଫୁସ୍କି, ନାଇଁ ଶୁନଲେ ଦେମି କୁଚକି। ରେ ଫୁସ୍କି। ଆଲୋ ଏ ଭଉଣୀମାନେ। ହଁ। କିଏ ମୋ ପଛପଟେ ପେଲି ଦେଲା ମା? ଏ ମା, କିଏ ପଛପଟେ ପେଲିଲା, ସେଇଟା ଜାଣି ପାରୁନୁ କିଲୋ। ନା ଲୋ। ଏଇ ଲମ୍ବା ବୁଢ଼ାର ହାତରେ କଣ ଅଛି ଦେଖୁନୁ। ଏ ବୁଢ଼ା। ପେଲିଛି ଲୋ। ଆଗୋ। କଣ ପାଇଁ ମୋ ପଛପଟେ ପେଲିଲ ମା? ମୁଇଁ ନାଇଁ ସେ ରେ ବୁଆ। କିଏ ସେ ପେଲିଲେ? ଏ ଜିତୁ ଆଜ୍ଞା। ପେଡ଼ ମାଷ୍ଟର, ପେଡ଼ ମାଷ୍ଟର। ଏ ଭଉଣୀ, ସତରେ ସେ ପେଡ଼ ମାଷ୍ଟର ପେଲିଲେ କିଲୋ? ନା ଲୋ, ଏଇ ବୁଢ଼ାଟା ମିଛ କହୁଛି ମା। ଏ ବୁଢ଼ା, ମିଛ କଣ ପାଇଁ କହୁଛ ମା? ମୁଇଁ କେ ମିଛ କଥା କହିଲେ ପଇସା ମିଲବା କେ? ଏ କାକରି କାଟଲି ଚକି ଚକି କରି ପନକି ଖାଇଲା ରସ। କାକରି କାଟଲି ଚକି ଚକି କରି ପନକି ଖାଇଲା ରସ। ମୁଇଁ ନାଇଁ ପେଲି ରେ, ଏ କିଶୋର ଆଜ୍ଞା ପେଲେ, କିରିୟା କର୍ମୁ ଆସ ବଏଲା। ବାଗରେ ରେ। ଇଏ ମିଛ କହୁଛି ଲୋ ଭଉଣୀ। ଏ ଲାଲ ଗଲା ଗଲା ପଲସା ଫୁଲ, ଲାଲ ଗଲା ଗଲା ପଲସା ଫୁଲ, ଦିଶେ ଦିଶେ ଲାଲ, ଚାନ୍ଦ ମୁଡ଼େ ବାଲେଇ ନା କିପି ପଡ଼ିଛେ। ନାଇଁ, ନାଇଁ, କ୍ୟା ବୋଇଲୁ ତୁଇ? ଚାନ୍ଦ ମୁଡ଼େ ବାଲ୍ ନାଇଁ ନା, ଥିପି ପଡ଼ିଛେ ଝାଲ ବୋଇଲି। ମୋର୍ ମୁଡ଼େ ତ ବାଲ୍ ନାଇଁ ନା, ତୋର୍ ବାଲ୍ କେ କେ ମାଗୁଛେ? ହଁ, ମାଗୁଛି ପରା। କେନ୍ତା ହଉଛେ ନି ଦେଖବା। ଏ ବୁଢ଼ା। ହଁ ଗୋ। କଣ ପାଇଁ ପେଲିଲ? ଏ ନନୀ। ହଁ। ତୋର୍ ନାଁ ଗାଁ ଟିକେ କହ ଗୋ। ମୋ ନାଁ ଗାଁ ଜାଣିଲେ କଣ କରିବ? ତୋର୍ ନାଁ ଗାଁ ଜାଣିଲେ କେତେ ପ୍ରକାରର କାମ କରିଦେମି ମା। ତେ ଶୁନ୍ ତ। ହଁ। ତ ବିହା ବୁହି ହେଲୁ ନା ଗୋ? ନାଇଁ ଗୋ। ବିହା ବୁହି ହେବାକେ ମନ୍ ଲାଗୁଛେ? ନାଇଁ। ଭଲ୍ ଭୁଲା ପାଏବୁ କେଁ? ନାଇଁ ଗୋ। ଦିଲ୍ ଦୁଲା ହେଲେ ଦେ। ନାଇଁ। ଟୋଟାଲ ନାଇଁ? ନାଇଁ। ନା କହ ହେନ୍ତାଲେ। ମୋ ନାଁ ଜାଣିଲେ? ହଁ। ତୁମେ କଣ କରିବ? ତୋର୍ ନାଁ ଯଦି ମୁଇଁ ଜାନି ଯିବି। ହଁ। ଆଧାର କାର୍ଡ ଖୁଲବି, ଭୋଟ ଫଟୋ ଖୁଲବି, କହେବୁ ବେଲେ ଚୁଲକା ନେ ଆଡଜଷ୍ଟ କରିଦେବି, 5 କିଲୋ ଫ୍ରି ନେ ମିଲିଯିବା ରେ ବୁଆ। ସତରେ? ହଏ ଗୋ। ତାହେଲେ ନେ ମୋ ନାମ ଶୁଣିବ? ହଏ ରେ ବୁଆ, ତୋର ନାଁ କହ। ମୋ ନାମ ହେଉଛି। ତୋର ନାମ ହେଉଛି। ମୋ ନାମ ହେଉଛି। ହଁ, ତୋର ନାମ ହେଉଛି ରେ ବୁଆ। ମୋ ନାମ ହେଉଛି। ହଁ ଗୋ, ଆକେ କହ ରେ, ଦିମାଗ ଖରାପ କରସି ଯେ। ଏ ବୁଢ଼ା। ହଁ। ମୋ ନାମ ହେଉଛି ବେଲ। ତୋର ନାଁ? ବେଲ ଗୋ। ଆରେ ଗାଁରୁ ନା ଛୋଟରୁ ବୁଢ଼ା ପର୍ଯ୍ୟନ୍ତ କରନ୍ତି ଗେଲ। ए, मुझे मारो यार। ପାଇଲ ତ? ମୁଇଁ କାଏଁ ଉଫଲିଆଟେ, ମାରୋ ବୋଲିଦେଲେ ମାରୁଛନ୍ ନେ ଆଡ଼େ ବୁଆ। ହଁ। ତୋର ନାଁ କେନା ବୋଇଲୁ? ବେଲ ଗୋ। ଆର୍ ଇ ଗାଁ ଲୋକ କରସନ୍ ତୋକେ ଗେଲ। ହଁ। ଦେଖନୁ ତାକେ, ଭୋଜପୁରୀ ହିରୋଇନ ବାରି ଦିଶୁଛୁ ବୋଲିଦେଲା କେ, ବେଡ଼ା ବନଉଛୁ କେ ମକେ? ଭାଗ। ଇମିଡିଏଟଲି ଭାଗ। ଏ ବାଗୋ, ଏ ବାଗୋ, ଏ ବାଗୋ। ଏନ୍ତି ସେଟିଂ କରବା ଲାଗି, ଯଦି ଏନ୍ତି ସେଟିଂ କରବି, 7 ମାସ 3 ଦିନ ଲାଗବା। ମୋର୍ ଗୁରୁଙ୍କ ଫର୍ମୁଲା ନମ୍ବର 1 ତ ଲଗେଇ ଦେବି ଆର୍ ଘାଟି ହି ହି, ଘାଟି ହି ହି, ଘାଟି ହି ହି ମୋର୍ ଲଗକେ ଆସବା। देखा जाएगा, छोड़ेगा नहीं साला। Cuatro. ତୋର ବୁଆ ପଟୋ। Cuatro. ତୋର କକା ପଟୋ। Cuatro. ତୋର ବଡୁ ପଟୋ। ଆ, ତୁଇ ଆ। କେନ୍ତା ହଉଛେ ନି ଦେଖବା। ଏନ୍ତି ସେଟିଂ କରବି, ଆମ ବୁଆ ଦାଦି ପୁରସା ଦିନେ ବି ନି କରିଥିବେ। ଉଡ଼ି ବାବା। ହେ ପ୍ରଭୁ, ମୁଇଁ ଭୁଲ କାମ ଗୁଟେ କରବାକେ ଯାଉଛେ ପ୍ରଭୁ, ପାରୁଛୁ ବେଲେ ଖଣେ ଅଧେ କ୍ଷମା କରିଦେବୁ। ତୋରଟା ଏକା କରିଯିବି ନା, ମନି ଔଷଧ दिएगा साला, छोड़ेगा नहीं। देखा जाएगा। ପଛ ପଛ କିନ୍ଦ୍ରି କିନ୍ଦ୍ରି आएगा रे ननी तुई। ପହେଲା ଖନେକ दिएगा, ट्रेल मारेगा। होएगा कि नहीं देखा जाएगा।